Hi friend, welcome my new video. ଜୁହାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ଆଜକା ମୁଇଁ ପଲେଇ ଆସଲି 5:30 ବଜେ ଡ୍ୟୁଟିନୁ ଆଉ ଗାଧି ଗୁଧା କିନା ବ୍ଲଗ୍ ଟିକେ ଷ୍ଟାର୍ଟ କରସି କହିଲି। ଆଉ କେତେ ଟାଇମ୍ ହେଲାନ? 6:34 ହେଲାନ। କୁଆଡ଼େ ଯାଉଛ ଗୋ? ଆଉ ଯେ ଦିଦି ଆଉ ବାହାରେ ବସ୍ମା କହୁଛନ୍। ଆଉ ଇଟା ମ୍ୟାଡ଼ାମ୍ ପାନ୍ ଖାଉଛନ୍। ଇଆଡ଼େ କା ବି ବସିଛନ୍ ସିଷ୍ଟର ଗୁରା। ଆଉ ଗାଧି ଗୁଧା ସାରିଲି ଆଉ କାଣା ଭୋକ୍ ଲାଗୁଛେ ମତେ, କାଣା ଖାଇବି କହିକିରା ମୁଇଁ ଭାବୁଛେ। ଦୁକାନ ଟିକେ ଯାଅ କହୁଛନ୍ ଯେ ଯିବି ଆଉ ଟିକେ ହେଲେ କହୁଛନ୍। ପଲେଇ ଆସଲି। ଆଜ୍ ଦିଦି ଆଉ ଛୁଟି କରିଥିଲେ ନା ହୋ? କହିଦିଅ ଫ୍ରେଣ୍ଡ ମାନକେ। ଛୁଟି କରିଥିଲ କି ନି କହିଦିଅ। ଛୁଟି କରିଥିଲି ଆଜି। ହଁ। କେତେ ଲାଜ ଯେ, ବହୁତ ଲାଜ, ବହୁତ ଲଜାସନ୍। ଆଉ କାଣା କହେମା ଗା, ଇଆଡ଼େ ଦେଖ ଭିଉ। ଏଇଟା ଆମର୍ ରୁମ୍ର ସାମ୍ନାଟା। ଲା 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 ଲା। ଆଉ ଦିଦି ଆଉ ନି ଯାଇ ଆଏସ୍ ଡ୍ୟୁଟି, ତାପନେ ବି ନି ଯାଇ, ନି ଉଠିଥିଲେ ନ, 9 ବଜେ। ମୁଇଁ ତ ବି ଉଠି ଆଜି ମନ୍ ନି ଲାଗୁଥିଲା। ଫିର୍ ବି 4 ଡବା। 4 ଡବା ମୁଠେ। ଫିର୍ ବି ମାନେ ଯିବାର୍ ଲାଗି, ଉଠବାର୍ ଲାଗି, ରାନ୍ଧବାର୍ ଲାଗି ମନ୍ ନି ଲାଗୁଥିଲା ସକାଲୁ। ଆଉ ଟିକେ ଆଜ୍ ଗଲା ରାତି ବହୁତ ବର୍ଷା ହେଲା ନା, ବେଲେ ମନ୍ ନି ଲାଗୁଥିଲା। ଫିର୍ ବି 6:24 ନେ ଉଠଲି। ତାରପରେ ଉଠୁନ୍, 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 ଉଠୁନ୍ 40 ହେଇଗଲା। 24 ନୁ ଡାଇରେକ୍ଟ 40 ହେଇଗଲା। ଫିର୍ ବି ଉଠଲି, ରନ୍ଧାବଢ଼ା କଲି। ତାରପରେ ତାଙ୍କେ ଉଠାଲି, ଉଠ, ଡ୍ୟୁଟି ନି ଯାଉ କାଏଁ କହିକିନା କହିଲି। ବୋଲେ କହିଲେ ଯେ ନି, ଡ୍ୟୁଟି କେ ଜାନ ଯାଇପାରବି କି ନି, ବହୁତ ଝୁମା ଲାଗୁଛେ କହିଲେ। କାଁ କରବ, ଫୋନ୍ ନେଲେ ମୁଇଁ ଦେଇଦେସି ରାତି, ଆଉ ମୁଇଁ ତ ଶୁଇ ପଡ଼ସି କହ ବୋଲେ ମଜା ମୋବାଇଲ୍ ଦେଖସନ୍ 1-2 ବଜେ ତକ୍, ଝୁମାଟା କେନ୍ ଆଡ଼ୁ ଛାଡ଼ବା ନା? ବୋଲେ ହେନ୍ତା କଥା ଏ। ଯାଇଥିଲି ଏକଲା, ଆଉ ଏଛେନ୍ 5:30 ବଜେ ଆସଲି ବେଲେ ତାରପରେ ଯାଇଥିଲେ ନେବାର୍ ଲାଗି। ଆସଲି, ତାରପରେ ଟିକେ ଫେନ୍ ନେ ବସଲି, ଆଉ ରିଲ୍ସ ଗୁଟେ ବନାଲି, ତାରପରେ ଗାଧି ଗାଧି ଗଲି, ଗାଧିକିନା ଆସଲି ଆଉ ଏଟା ବ୍ଲଗ୍ ବନାଉଛି। ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଫ୍ରେଣ୍ଡସ୍ ମାନେ, please like, comment, share and subscribe କରିଦେବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ଟିକେ ସେୟାର କରିଦେବେ, ମତେ ଟିକେ ସପୋର୍ଟ କରୁନ୍। ଆଉ ବେଲ୍ ଆଇକନ୍ ପ୍ରେସ୍ କରିଦେବେ, ଯେନ୍ଟା କି ମୋର୍ ପହଲା ଭିଡ଼ିଓର ନୋଟିଫିକେସନ୍ ଆପଣମାନକେ ମିଲିଯିବା। ଆଉ ମୁଇଁ ଭିଡ଼ିଓ ଭଲ୍ ବନଉଛେ କି ନି ବନାବାର୍ ଯେ ମତେ କମେଣ୍ଟ ବକ୍ସରେ ସିଓର କହେବେ। କାଏଁ ଯେ କି ମୁଇଁ ଜାନୁଛେଁ କି ନି ଜାନବାର୍ କହିକିନା ମତେ କେତେ ଭାବସିଁ କହ ତ, ବେଲେ ହେଥିର୍ ଲାଗି କହୁଛେଁ, ଆପଣମାନେ ସିଓର ବତାବେ। ଆଉ ଦିଦି ଆଉ ତ ବାହାରେ ବସିଛନ୍, ବାହାରେ ବସିକିନା ବ୍ଲଗ୍ ବନାବାଟା କେହି ତ କିଛି ନି କହନ୍ ଯେ, ଫିର୍ ବି ଟିକେ ସାଙ୍ଗମାନେ ଥିଲେ ଟିକେ ଲାଜ ଲାଗ୍ସି। ଲାଜ ଲାଗ୍ସି କହିଲେ ଏଇଟା ଆମର ଓଡ଼ିଶାର ନା, ଆସାମର। ହେ ଦିଦି ଯେନ୍ ଭିଡ଼ିଓରେ ଅଛନ୍, ତାପନେ ବି ଆସାମର, କିନ୍ତୁ ଆମର ଓଡ଼ିଆ ହିଁ କଥା ହେସନ୍। ଆସାମ ନେ ବି ଅଛନ୍, ଯାଇକିନା ଆମର ଓଡ଼ିଶାରୁ ଯାଇକିନା ସେନେ ତାଙ୍କର କେତେ କେତେ ଦିନ ରହିକିନା ଘର ପରିବାର ଫ୍ୟାମିଲି ପୁରା ହେଇଗଲେନ। ଆଉ ଡ୍ୟୁଟି ନୁ ଆସ୍ବ ଟିକେ ହାଲୁଆ ଲାଗ୍ସି। ହେନ୍ତା କିଛି କଡ଼ା କାମ୍ ନି ନ, ବସି ବସି କାମ୍ କରସୁଁ। ଲେକିନ୍ ମୁଇଁ ଯେନ୍ ଡିପାର୍ଟମେଣ୍ଟଥି ଅଛେଁ, ବହୁତ ଭଲ୍ କାମ୍ ଏ, ବହୁତ। ଦିନ୍ ସାରା ଖାଲି 12 ଘଣ୍ଟା ଯେନ୍ ଆମେ ଡ୍ୟୁଟି କରୁଛୁଁ, 12 ଘଣ୍ଟା ପୁରା ଖାଲି ବସିଥିବ ଆଉ ଖାଲି ମେସିନ୍ ଚଲଉଥିବ, ବସିଥିବ, ମେସିନ୍ ଚଲଉଥିବ, ଏନ୍ତା କାମ୍ ଏ। ଆଉ ହେଥିଲାଗି ଏତେ ଥକା ବି ନି ଲାଗେ। ହେଥିଲାଗି ବୋଲିକିନା ତ ମୁଇଁ କାମ୍ କରି ପାରୁଛେଁ, ନହେଲେ ମୁଇଁ ମୋର୍ ଲେଖେ ଲଥ ବଏଁଲା କେନେ କାମ୍ ଯାଇପାରବା ଯେ। ଟିକେ କାଣା ଗୁଟେ ପାଏନ୍ ବାଲ୍ଟି ନେ ଉଠାବାର୍ ଲାଗି ତାକତ୍ ନାଇଁ ମୋର୍। ଲୁଥି କୁତୁରା କି ଲଥ ବଏଁଲା କହେସନ୍ ଯେ ହେଇଛେ। ଆଉ ଝୁମା ବି ଲାଗୁଛେ। ଆଜି କମ୍ପାନୀ ନେ ଏନ୍ତା ହେଲା, କମ୍ପାନୀ ଝୁମା ଲାଗ୍ସି ହେଲା। କାଏଁ ଯେ କହ, ବସିକିନା କାମ୍ କରବ ବୋଲେ ଯାହାକେ ହେଲେ ବି ଝୁମା ଲାଗ୍ସି। ଆଉ ଇଆଡ଼େ ଟିକେ ଏଛେନ୍ ବାଦଲ କରୁଛେ କହ, ଆଉ ମୌସମ ଟିକେ ଖରାପ ଅଛେ, ମାନେ ଇତି ବି ବର୍ଷାର ତ ମାନେ ଜନା ହିଁ ନି ପଡ଼େ। ଖରା ଦେଲେ ବି ବର୍ଷା ହେସି ଆଉ ବର୍ଷା ହେଲେ ବି ଖରା ଦେସି, ହେନ୍ତା ଏ। ଆଉ ବହୁତ ଗରମ ଚେନ୍ନାଇକି ପୁରା ବହୁତ, ବହୁତ, ବହୁତ ଗରମ। ଯଦି ଆଜି ରାତି ବର୍ଷା ହେବା ହେଲେ କାଲି ସକାଲୁ ଖରା ଦେଇଦେବା ପୁରା, ମାନେ ଏତେ ଗରମ ଯେ କୁହନା ବାବାରେ। ଫିର୍ ବି କାଏଁ କର୍ମା, ମାନେ ଆଡଜଷ୍ଟ କରି ଲାଗ୍ବା, ଯେହେତୁ ଆମେ ଏତେ ଦିନୁ ଏତେ ଦୂରକେ ଆଇଛୁଁ କାମ୍ କରବାର୍ ଲାଗି, ଦୁଇ ପଇସା ମାନେ ରଖବାର୍ ଲାଗି, ନିଜର୍ ମାନେ ଭବିଷ୍ୟତ୍କେ ବନାବାର୍ ଲାଗି, ତ ହେତ୍କି ତ ସହି ଲାଗ୍ବା। ହେନ୍ତା କଥା ହେ। ଆଉ ଆଜକା ତ ବାବୁ ଆଉ ନିହା ଆସନ୍, ତାଙ୍କର୍ ଆସ୍ବେ 7:30 ବଜେ। ଆଉ ଗୁଟେ ସିଷ୍ଟର ଆସ୍ବେ ତାମାନେ 9 ବଜେ। ଆଉ ତାମାନେ ତ ତିନି ଜଣ ଯେ ରୁମ୍ ଥିଲେ, ମୋବାଇଲ ଛଡ଼ା ହେଇଥିଲା। ଆଉ ଆମର୍ କମ୍ପାନୀନେ ମୁଇଁ ଭିଡ଼ିଓ ବନେଇ ପାରତି, କିନ୍ତୁ ଏଲାଉ ଅଛେ ଆମର୍ ଫୋନ୍ ହେଲା, କିନ୍ତୁ ମାନେ ଭିଡ଼ିଓର ମାନେ ଛାଡ଼ବାରଟା ଏଲାଉ ନାଇନ, କାଏଁ ଯେ ଆମେ ଇ ଏରିଆଥି ଅଛୁଁ ନା, ଆଉ ମୋର୍ ଲୋକେସନ୍ ଏଛେନ୍ ଇନର୍ ଇ ଏରିଆର ହିଁ ଚଲୁଛେ ବୋଲେ ହେଥିର୍ ଲାଗି। ଲୋକେସନ୍ ଚେଞ୍ଜ କଲେ ବି ହେବା, କିନ୍ତୁ ମୁଇଁ ନି କରେ, ଥାଉ ଯେନ୍ ହେନେ ଅଛୁଁ, ଆଉ ମୁଇଁ କେନ୍ତା ଜାନବେ ଲୋକ୍, ହେଥିର୍ ଲାଗି। ଲେକିନ୍ ମୋବାଇଲ୍ ଏଲାଉ ଅଛେ, ଯିଏ ଯିଏ ମାନେ ପୁରୁଣା ଲୋକନ୍ ତାଙ୍କର୍ ଲାଗି ମୋବାଇଲ୍ ଏଲାଉ ଅଛେ, ଯିଏ ଯିଏ ନୂଆ ଲୋକନ୍ ତାଙ୍କର୍ ମାନେ ଇଟା କାଣା ରହେଲା କି ଯେନ୍ ଡିପାର୍ଟମେଣ୍ଟର ସେ ସୁପରଭାଇଜର ଯଦି ଏଲାଉ କଲା ହେଲେ ମାନେ ମୋବାଇଲ୍ ଭିତରକେ ଢୁକେଇ ପାରବ, ନାଇଁ ନାଇଁ ହୁଏ। ଆଉ ମୁଇଁ ଇଟା ରାତିରେ ଭିଡ଼ିଓ ବନଉଛେଁ। ମୁଇଁ ଭାବସିଁ କେତେବେଲେ ଦେଖାବି, ଡ୍ୟୁଟି ଯିବାର୍ଟା ଆସ୍ବାର୍ଟା, ଡ୍ୟୁଟି ଯିବାର୍ଟା ଆସ୍ବାର୍ଟା, ଆପଣମାନକେ ବୋରିଂ ଲାଗ୍ବା ନା, ହେଥିର୍ ଲାଗି ବୋଲିକିନା ମୁଇଁ ନି ବନାଇ। ଫିର୍ ବି ଏବେ 5:30 ବଜେ ବନାଇଛେଁ ବୋଲେ ଗଧା ବଡ଼ା କରୁନ୍ କରୁନ୍ ତ 6, 6:30 ହେଇଗଲା। ଆଉ କାଣା କହେବି ଫ୍ରେଣ୍ଡ ମାନେ, ଆପଣମାନେ ପ୍ଲିଜ୍ ଭିଡ଼ିଓ ଲାଷ୍ଟ ଯାକର୍ ଦେଖୁନ୍। ଆଉ ଯଦି ମୋର୍ ଚ୍ୟାନେଲ୍ରେ କିଏ ନୂଆ ଅଛେ ବୋଲେ please like, subscribe and share କରିଦେବେ। ବେଲ୍ ଆଇକନ୍ ପ୍ରେସ୍ କରିଦେବେ, ଯେନ୍ଟା କି ମୋର୍ ପହେଲା ଭିଡ଼ିଓର ନୋଟିଫିକେସନ୍ ଆପଣମାନକେ ମିଲିଯିବା। ଆଉ ଭିଡ଼ିଓ ଦେଖିଥିବାରୁ thank you, ବହୁତ ବହୁତ ଧନ୍ୟବାଦ।